ନମସ୍କାର ଦର୍ଶକ ବନ୍ଧୁ, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଆଜିର ଭିଡିଓରେ ଆମେ ଗୁଟେ ବାଇଗଣ ବାରିଟେ ଆପଣକୁ ଦେଖଉଛୁଁ। ଇ ବାଇଗଣରେ ଦେଖୁନ୍, ଇଟା ଯେନ୍ ଅବସ୍ଥାରେ ଅଛେ, ଇ ଅବସ୍ଥାର କବାର୍ କି ନେଇକରି ଆଜିର ଭିଡିଓରେ ଆମେ ଜାନମା। ହେନ୍ତି ବି ବାଇଗଣ ଚାଷରେ ସବୁ ଲୋକ୍ ଜାନିଛନ୍ ଯେ କେତନେ କେତେ ଖର୍ଚ୍ଚା, ଏତେଟେ ଖର୍ଚ୍ଚା। ହାତେ ହାତେ ଯଦି ଯତନ ନାଇଁ କରୁଥିବେ ବେଲେ ବାଇଗଣରେ ନିହାତି ନୁକସାନରେ ପଡ଼ବାର୍ ହେଇଥିସି। ଆର୍ ଦେଖୁନ୍, ଇଥିର୍ ଲାଗି ଚାଷୀ ଭାଇମାନେ ଯେନ୍ମାନେ ବାଇଗଣ ଚାଷ କରୁଛନ୍, ସେମାନେ ନିହାତି ଜାନିଥିବେ କେତେ ତାମାନେ ଉଷ କଷା ଘିନି ଘିନି କରି ବିହଜ ହେଇ ଯାଉଥିବେ। ବେଲେ କାଣା ହେସି ନୁ, କେତେଟା ଜିନିଷ୍ ଆମେ ପହଲାରୁ ଯଦି ଆମେ କର୍ମା ବେଲେ ନିହାତି ହିସାବରେ ଆମକେ ଇ ଖର୍ଚ୍ଚା ମାନେ ସବୁ ବଞ୍ଚିଯିବା ଆର୍ ଆମେ ଭଲ୍ ହିସାବରେ ଗଛକେ ବଞ୍ଚେଇ ପାର୍ମା। ଅନେକଟେ ଚାଷୀ ଚାହେସନ୍ ଯେ କିଛି ଅର୍ଗାନିକ୍ ଉପାୟ ଅଛେ କେଁ, ଯେନ୍ ଉପାୟ କରିକିରି ଆମେ ରାସାୟନିକ ଉଷ କଷାକେ କମ୍ କର୍ମା ଆର୍ ଇଟାକେ ମାନେ ଅର୍ଗାନିକ୍କେ ବ୍ୟବହାର କରିକିରି, ଜୈବିକ ଉପଚାର କରିକିରି ଆମେ ତାମାନେ କମ୍ ଖର୍ଚ୍ଚା କର୍ମା। ସେନ୍ତାକେ ଯଦି ଆମେ ଦେଖମା ବେଲେ ବାଇଗଣର କଣା ପଚା, ତାପରେ ବାଇଗଣ ଝଡ଼ା, କୁହି ଯିବାରଟା, ଇ ସବୁ ରୋଗ କେନ୍ତା କରି ଦୂର ହେସି ଆର୍ କେନ୍ଟା ସେ ଉଷ କଷା ଜୈବିକ ଉପଚାର କାଣା, ଆଜିର ଭିଡିଓରେ ଆମେ ଆପଣଙ୍କୁ ଦେଖାବାର୍ ଲାଗି ଯାଉଛୁ। ମୂଲୁ ଶେଷ ତକ୍ ଟିକେ ଦେଖବାର୍ ଲାଗି ଚେଷ୍ଟା କରବେ। ପହଲା ହି ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିକିରି ବେଲ୍ ଆଇକନ୍ ବଜେଇ ଦେବେ, ଯେନ୍ସି ବି ନୂଆ ଭିଡିଓ ଛାଡ଼ଲେ ଆପଣ ପହଲାରୁ ଦେଖି ପାରବେ। ଦର୍ଶକ ବନ୍ଧୁ ଦେଖୁନ୍, ଇ ଯେନ୍ କଣା, ତାପରେ ଝଡ଼ି ଯିବାର, ପଚି ଯିବାର, ଇ ସବୁଥିର୍ ଯଦି ଆମେ ଅର୍ଗାନିକ୍ ଉପଚାରକେ ବାଇଗଣର ଦେଖମା ବେଲେ ଇନେ ଯୁଡ଼େ ଜିନିଷ୍ ବେଶୀ ଦରକାର କରିଥିସି। ଗୁଟେ ହେଲା ଯେନ୍ଟା କି ଆମର ମାନେ କପର ସଲଫେଟ୍ ଯେନ୍ଟା କି ଆମେ ବୋଲୁଛୁଁ, ଇତାର ଦରକାର। ଆର୍ ଗୁଟେ ହେଲା ଚୁନ୍ର ଦରକାର। ଇ ଯୁଡ଼େ ଜିନିଷ୍କେ ନେଇକିରି ଆମେ ଅର୍ଗାନିକ୍ ତାମାନେ ପ୍ରିପାରେସନ୍ କରିପାରମା, ଆମେ ଜୈବିକ ଉପଚାର ବନେଇ ପାରମା। 1 ଏକରରେ ଦେଖୁନ୍, 1 କେଜି ଚୁନ୍ ଆର୍ 1 କେଜି ଇଟାକେ ଯେନ୍ଟା ବୋଲା ହଉଛେ କପର ସଲଫେଟ୍, ଇଟା ଇଂଲିଶରେ ବୋଲା ଯାଏସି, ହିନ୍ଦୀରେ ନୀଲା ଥୋତା ବୋଲିକିରି କୁହାଯାଏସି, ଆର୍ ଓଡ଼ିଆରେ ଆମେ ତୁତିଆ ବୋଲିକିରି କହେମା। ତୁତିଆ 1 କେଜି, ଚୁନ୍ 1 କେଜି, ଦୁହିଟାକେ ଆମେ ସଂଗ୍ରହ କରବାକେ ପଡ଼ବା। ତାପରେ କାଣା କରବେ, ଅଲଗା ଅଲଗା ଦୁହିଟାକେ ପୁରା ସମାନ ପାନିରେ ଇଟାକେ ଏଥର ବୁତରେଇ ଦେବେ, ପୁରା ଘୁଲି ଦେବେ। ଘୋଲା ପୁରା ରେଡ଼ି ହେଇ ସାରଲା ପରେ ଏଥର ଯାଇକିରି ଆମେ ଦୁହିଟାକେ ମିଶାମା। 60 ଲିଟର ପାନିରେ ଇଟାକେ ମିଶେଇକିରି ଆମେ ଝିଟବାର ବ୍ୟବସ୍ଥା କରିପାରମା। ଆର୍ ଇଟା ମାସେକେ ଆମେ ଦୁଇଥର ଦେବାରଟା ସବୁନୁ ବଢ଼ିଆ ଆଏ। ଆର୍ ଇଟା କେନ୍ ସମିଆକେ ଦେବେ ଦେଖୁନ୍, ଫଲ୍ ଯେତେବେଲକେ ଆସବାର୍ ସମିଆକେ, ଫଲ୍ ଆସବାର୍ ଆରମ୍ଭ ହେଇଗଲା, ଇଟା ଆପଣ ନିହାତି ଥରେ ଇ ଯେନ୍ ଘୁଲା ପାନି ଯେନ୍ ଆମେ ପ୍ରସ୍ତୁତ କରିଦିମା, ଇଟାକେ ଆପଣ ଝିଟବାର ବ୍ୟବସ୍ଥା କରିପାରବେ। ଦେଖୁନ୍ କେତେ ସହଜିଆ, 1 କେଜି ଚୁନ୍ ଆର୍ 1 କେଜି ହଉଛେ ଆମର ଯେନ୍ଟା କି କପର ସଲଫେଟ୍। ଦେଖୁନ୍, ଇ ଚୁନ୍ ତ ଆମର ସାଦା ବଜାରରେ ବି ଆମେ ପାଇପାରମା, କପର ସଲଫେଟ୍ରେ ବି ଇଟାକେ ବି ଆପଣ ଇଜିରେ ପାଇପାରବେ, ଆମାଜନରୁ ଆପଣ ପ୍ୟାକ୍ରେ ଘିନି ପାରବେ, ଅନଲାଇନରେ ଆମାଜନ, ଫ୍ଲିପକାର୍ଟ, ଯେନ୍ସି ଜାଗାରେ ବି ଆପଣ କପର ସଲଫେଟ୍କେ ଆପଣ ତାମାନେ ଘିନି ପାରବେ। ଧରୁନ୍ ଗୁଟେ ଢୋଲ୍ ଆମର ପାଏନ୍ ଯଦି ଦରକାର ହଉଛେ, 15 ଲିଟର ପାନି, ସେଥିରେ ଆମେ କାଣା କର୍ମା, ମାନେ 100ରୁ 150 ଗ୍ରାମ ଖଣ୍ଡେ କପର ଅକ୍ସାଇଡ୍କେ ଆମେ ମିଶେଇ ଦେମା। ଆର୍ ଇଥିରେ ଏଥର ଆମେ କାଣା କର୍ମା, ଚୁନ୍ କିଛି ପକେଇଦେମା, ସେଟାକେ ବି ଆମେ ଡାଇରେକ୍ଟ ଝିଟବାର ବ୍ୟବସ୍ଥା କରିପାରମା। ଦର୍ଶକ ବନ୍ଧୁ, ବଜାରରେ ଯେନ୍ କପରର କମ୍ପୋଜିସନ୍ ମିଲୁଛେ ଆର୍ ଇ କପର ସଲଫେଟ୍, ଇଥିର୍ ଭିତରେ କେତନେ କେତେ ଫରକ ରହିଛେ। ଯଦି ଆମେ କପର ସଲଫେଟ୍ ଡାଇରେକ୍ଟ ଘିନିକରି ପ୍ରସ୍ତୁତ କରୁଛୁଁ, ସେଟା କେତନେ କେତେ ଅରିଜିନାଲ୍ ଏ। ଆର୍ ଯେନ୍ଟା ବଜାରରୁ ଆନମା ବେଲେ ସେଥିରେ ସେଟା ଗୁଟେ ଜିନିଷ୍କେ ନେଇକରି ପ୍ରସ୍ତୁତି କରାହେଇଥିସି। ବେଲେ ସେଥିର୍ ଲାଗି ସବୁନୁ କପର ସଲଫେଟ୍ଟା ନିଜେ ଘିନବାରଟା ହଉଛେ ବଢ଼ିଆ। ଦେଖୁନ୍, ଇଟା ଗୁଟେ ଗଛର, ଉଦ୍ଭିଦର ଯଦି ଆମେ ଜଡ଼କେ ଦେଖମା, ତାର୍ ଚେର୍ର ବିକାଶର ଲାଗି ଇଟା କେତନେ କେତେ ଦରକାରୀ, ମାନେ ଚେର୍କେ ମଜବୁତ କରବା, ଗଛକେ ନିରୋଗ ରଖବା। ନିହାତି ହିସାବରେ କପର ଆମେ ସାର୍ ହିସାବରେ ବି କିମ୍ବା ଆର୍ ଯେନ୍ ବିଭିନ୍ନ ରାସାୟନିକ ଉଷ ହିସାବରେ ବି ଇଟାକେ ଆମେ ବ୍ୟବହାର କରୁଛୁଁ, ମାନେ କପର ସଲଫେଟ୍, ଯେନ୍ଟାକି ତୁତିଆ ବୋଲିକିରି କୁହାହଉଛେ। ବେଲେ ଇଟାକେ ଆମେ ଡାଇରେକ୍ଟ ସିଧା ଜମିରେ କାଁ ହେଲା ଯେ ନିଜେ ପ୍ରସ୍ତୁତ କରିକିରି ନେଇ ଦେଇପାରମା। ଆର୍ ତାପରେ ମାଏଟ୍କେ ସୁଧବାର୍ ଲାଗି ହଉଛେ ଚୁନ୍ର ଦରକାର କେତନେ କେତେ। ବେଲେ ଚୁନ୍ ଆର୍ କପର ସଲଫେଟ୍ ଦୁହିଟାକେ ଯଦି ଆମେ ନିଜେ ମିଶେଇକିରି ଦଉଛୁଁ, ସେଟା ବାଇଗଣର ଲାଗି ଏକ ନମ୍ବର ଅମୃତ ଭଲିଆ କାମ କରିଥିସି। ଆର୍ ସେଟା ଫଲ୍ ଆସ୍ଲା ସମିଆକେ, ଫଲ୍ ଆସ୍ବାର ଆରମ୍ଭ ହେଇଗଲା, ମାସ୍କେ ଥରେ ଦୁଇଥର ଲେଖାନ୍ ଦେଇ ପାରୁଛନ୍ ବେଲେ କେତନେ କେତେ ବଢ଼ିଆ। ଆଗକେ କେନ୍ସି ବି ରୋଗ୍ ପୋକ୍ ମୁଟେ ନାଇଁ ଲାଗେ। ଇଟା ଆମର ଚାଷୀମାନେ ପରୀକ୍ଷା କଲାଟା, ବିଶେଷଜ୍ଞ ଆଜ୍ଞାମାନେ ବି ଇ କଥାରେ ଗୁଟେ ମତ। ଦର୍ଶକ ବନ୍ଧୁ, କଥା ତ କେତନେ କେତେ ସବୁ ରହିଛେ ନିହାତି। ଇତାର ଆଗରୁ ଆମେ ବାଇଗଣର ମାନେ କେନ୍ତା କରି ଭିନେ ଭିନେ ଆୟ ଉପାୟ ମାନେ କରିପାରମା ଆର୍ ବହୁତ ବଢ଼ିଆ ଲାଭ ହେଇପାରବା। ସେମ୍ପୁର ଉପରେ ଗୁଟେ ଭିଡିଓଟେ ଆମେ ଆପଣଙ୍କୁ ଦେଖେଇଥିଲୁ, ସେଟା ଅନେକଟି ଆମର ଚାଷୀ ଭାଇମାନେ ସେନେ ବି ପ୍ରଶ୍ନ କରିଥିଲେ ଯେ ଏଇ ସବୁ ହଉଛେ କି ନାଇଁ। ପ୍ରକୃତରେ ଏଇଟାକେ ଆପଣ ପରୀକ୍ଷା ବି କରିକିରି ମାନେ ଲାଭ ପାଇପାରବେ। ପହଲା ଯଦି ଆପଣ ଭାବୁଛନ୍ ଯେ ଇଟା ହେବା କି ନାଇଁ ହୁଏ ବୋଇଲେ କମ୍ ଜାଗାରେ ଇଟାକେ ଆମେ ପହଲା ପରୀକ୍ଷା କରିପାରମା, ତାରପରେ ଆମେ ବ୍ୟବହାର କରିପାରମା। ଏନ୍ତା ଅନେକଟେ କଥା ମାନେ ଇ ଭିତରେ ରହିଛେ, ନିହାତି ଧ୍ୟାନ ଦେଇକରି ଦୁଇ କଥା ଜାନି ପାରିଥିବେ ଆର୍ ନିଜର ବାଇଗଣର ବାର୍କେ ବଢ଼ିଆ ସୁରକ୍ଷାରେ ରଖିପାରବେ ବୋଲିକରି ଆମର ଆଶା। ଫେର୍ କିଛି ନୂଆ ଭିଡ଼ିଓ ଆଗକେ ଧରିକରି ହାଜର ହେମୁ ଦର୍ଶକ ବନ୍ଧୁ। ଆଜିର ଭିଡ଼ିଓକେ ଏଇଠାନେ ରଖୁଛୁ। ନମସ୍କାର।